ତମେ ତ ବହୁତ ପ୍ରକାର ଭିଡିଓ ଦେଖୁଥିବ, ଲେକିନ୍ ମୋର୍ ଖବର ୟୁଟ୍ୟୁବ୍ ଚ୍ୟାନେଲ୍ ଥିନ୍ ଗୁଟେ ଏନ୍ତା ଭିଡିଓଟେ ଆସିଛେ, ଯେନ୍ ଭିଡିଓଟା ଦେଖିଲେ ଆପଣମାନେ ପୁରା ପରିଶାନ ହେଇଯିବେ। ସେଥିର୍ ଲାଗି ଠିଆ ଉଠିଛ ବୋଇଲେ ଟିକେ ବସି ପଡ଼। ଭିଡିଓକେ ଦେଖି ସାଇଲା ପରେ ତମକୁ ଚକର ବି କିନ୍ଦ୍ରି ଯିବା। ଖେତ୍କେ ଜୁତି ଯାଇଥିଲା ଟ୍ରାକ୍ଟର, ଆର୍ ସେନ ଫସି ରହିଛେ କାଦୋ ଥିନ୍। ଟ୍ରାକ୍ଟର ମାଲିକ ତ ବିଚଲିତ ହେଇଗଲେ, ଆର୍ କେନ୍ତା କର୍ମି, କେନ୍ତା କର୍ମି ବଇଲେ। ଜେସିବି ଗାଡ଼ି ବି ସେନକେ ଯେଇ ନି ପାରଲା ବୋଲିକରି ଡାଇରେକ୍ଟ ସେ କାଣା କଲେ, ହାତୀ ଗୁଟେକେ ଆନିଛନ୍ ଟ୍ରାକ୍ଟରକେ ଘିଚବାର୍ ଲାଗି। ଏନ୍ତା ଦୃଶ୍ୟ ବହୁତ କମ୍ ଦେଖିଥିବ, ଯେନ୍ଟା କି ମୋର୍ ଖବର ୟୁଟ୍ୟୁବ୍ ଚ୍ୟାନେଲ୍ ଥିନ୍ ଦେଖା ଯାଉଛେ। ସେଥିର୍ ଲାଗି ପହେଲାନୁ ଆମେ କହୁଛୁଁ ଯେ ତମେ ଯଦି ଠିଆ ଉଠି କରି ଭିଡିଓଟା ଦେଖୁଛ ବୋଲେ ଟିକେ ବସି କରି ଦେଖ। ଆଲ୍ ମାଲ୍ ଯଦି ଚକର କିନ୍ଦ୍ରି ଗଲା ବୋଲେ ପାଏନ୍ ବି ନାଇଁ ମିଲେ। ଇ ଘଟଣାଟା କେନ ଘଟିଛେ ଯେ କିଛି ସୋର୍ ବି ନାଇଁ ମିଲବାର୍। ହେଲେ ହ୍ୱାଟ୍ସଅପ୍, ଫେସବୁକ୍, ଇନଷ୍ଟାଗ୍ରାମ ଥିନ୍ ପୁରା ଘୁରି ବୁଲୁଛେ। ସିଧା ସଳଖ ଆମେ ସୋସିଆଲ ମିଡିଆରୁ କାଢ଼ି କରି ଆମେ ସମ୍ବଲପୁରୀ ମୋର୍ ଖବର ୟୁଟ୍ୟୁବ୍ ଚ୍ୟାନେଲ୍ ଥିନ୍ ପକେଇଛୁଁ। ପାଏନ୍ ପିଇ କରି ଭିଡିଓ ଦେଖ, ନେଇ ତ ଚକର କିନ୍ଦ୍ରି ଯିବା ତମର ବି।